ହେବୁ। ହଁ। କେନ୍ତା ଖରା ହଉଛେ ଦେଖୁଛୁ? ବହୁତ ଖରା ହଉଛେ। ମା, ଯେନ୍ତା ଖରା ହଉଛେ, ଏନ୍ତା ତୁଇ ଯଦି ବାଛା ଯଦି ବାହାରକେ ପଲେଇ ଯିବୁ କି ନି? ହଁ। ପଛଆଡ଼େ ପୁରା ଜୁଏ ଜଲୁଛେ କାଁ ବଲବୁ ବୋ। ଜୁଏ ଜଲଲେ ପାଏନ୍ ବୋତଲେ ଧରିଥିମା ରେ। ଧରିଛୁ କେଁ? ନାଇଁ ତ ଧରି ନା, ବାହାରକେ ବାହାରି ପାରବୁ କାଁ କି? ପୁଡ଼ି ଯିବୁ ରେ। ପାଏନ୍ କାହାନୁ ଗୁଟେ ମାଗମା ବୋ, ରୁକି ହେତେ ଯିମା। ଆର୍ କେନ୍ତା କରବାର୍ କେତେ ପଡ଼ବା ବୋଲେ, ଏଇଟା କେନ୍ତା କେନ୍ତା କରମା? କେନ୍ତା କରମା? ଦେଖ ତ, ଟାଇମ୍ ହେଲାନ କେ ଖାଇବାରଟା ମୋର୍। ତୋତେ ତ ଖାଲି ଖାବାରଟା ପଡ଼ିଥିସି ବୋ, ଆର୍ ତୋର୍ ଆର୍ କିଛି ଚିନ୍ତା ନାଇଁ ନ, ଖାଲି ଖାଇମି ଖାଇମି ହଉଥିସୁ ବୋ ତୁଇ। ଖାଇ କରି ଆଇଲେ ସିନା ଫେର୍ ହଜମ ହେଲେ ଫେର୍ ଖାଇମି ରେ। ଇଟା ବି ଯେନ୍ କହେଲୁ, ଠିକ୍ କହେଲୁ। ତୋର୍ ଇ କଥାଟା ମତେ ବେଶୀ ଭଲ୍ ଲାଗଲା। ବୋଲେ, ତୋ ଦେଖୁଛେଁ ଟାଇମ୍ ର। ଟିକେ ଦେଖ। ନାଇଁ ହେବାର୍ ତାର୍ ତୋର୍ ଖାଇବା, ତୁଇ ଶୁଇଥା। ଶୁଇଥା ଟିକେ, ହଁ। ଟିକେ ଶୁ। ଧୁକି ଧୁକା ଦେମି ଭାଇ। ଧୁକଲେ ବି ଚଲବା। ଧୁକି ଦେମି, ଶୁଇ ପୁରା। ଖାବୁ ତ ଟାଇମ୍ ହେଲେ ମୋର୍ ଖାଇବା। ଓକେ, ହେତେ ଚିନ୍ତା ତୁଇ ନାଇଁ କର, ମୁଇଁ ତ ଉଠାମି ହେଲା। କାଁ ହେଲା ଆଜ୍ଞା? ହେନ୍ତା ନାଇଁ ମହାପ୍ରଭୁ। ହଁ। କାମ୍ ତଲାସ ଥିଲା। କାମ୍ ତଲାସ ଥିଲା ବୋଇଲେ ଯେ କରବ ଯ? କରବ ଯ? ହଁ, ଯେ, ହେନ୍ତା ନାଇଁ ସେ। କେନ୍ତା ସେ? ଭାରି ହଇରାଣ ହୋ, ପାଞ୍ଚ ସାତଟା ଜାଗା ତିନି ବୁଲି କରି ଆଇଲି। ନାଇଁ, କାମ୍ କଲେ ହଇରାଣ ଲାଗ୍ସି ହେ ନାଇଁ। କାମ୍ କଲେ ହଇରାଣ ଲାଗ୍ସି। ନା, କାମ୍ ନାଇଁ ପାଏବା ହୋ ମହାପ୍ରଭୁ ମୁଇଁ। କାଣା ଯେ? କାଣା କି ବୋଲେ, କାଣା କି ଘଟଣାଟା ମୁଇଁ କହେମି କାଁ ବୁଝେ? ଓହୋ। ତୁମେ କହେଲେ ବିଶ୍ୱାସ ନାଇଁ କରବ, ନାହେଲେ କାମର ତଲାସି ମୁଇଁ କେତେ ଜାଗାନୁ କିନ୍ଦି କରି ଆଇଲି, ଠିକଣା ନାଇଁ ନ। କାହିଁ ନାଇଁ ପାଏବା? କହ, କହ, କହ। ଗଲା ଦିନର କଥା ଘଟଣାଟି। ହଁ, ହଁ। ଇ ମୋର୍ କନିଆ ଚାଉଲ 5 କେଜି ପାଇଥିଲା ସରକାର ଥ୍ରୁରୁ। ହଁ, ହଁ। ହଁ। ମାସ୍କଟ ଦେଇଥିଲେ ବୋଲେ ତ? ମାସ୍କଟଟା? ହଁ, ହଁ। ହଁ। ବୋଲେ ମୁଇଁ ସକାଲେ ନା କାଠି ପତର ବି ନାଇଁ କରେ, ତମକୁ ସତ୍ ଅସତ ନା କହବା। କାଠି ପତର ବି ସକାଲେ ନା ନାଇଁ କରେ। ନାଇଁ କରେ। ଖାଇ ଦେ। ନାଇଁ, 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 ତ ବହୁତ ସେନ୍ ଲାଗୁଛି, ବହୁତ ସେନ୍ ଲାଗୁଛି, ହଁ, ନାଇଁ କରବାର, ହଁ, ହଁ। ତାପରେ? କାଁ ହେଲା କି ବେଲ ଗୁଡ଼େ, ହଁ, ସେ 5 କେଜିଟା ଭଞ୍ଜେଇ ହେଇଗଲା। ଭଞ୍ଜେଇ ହେଇଗଲା? ହଁ। ଇ ପଇସା ଭଞ୍ଜେଇ ହେଇଯାସି, ଇ ଚାଉଲ କେନ୍ତା କରି ଭଞ୍ଜା? ହେଟା ତ ଆଗରୁ ଖୁଚୁରା ଥିସି। 100 ଟଙ୍କା ହେଇଗଲା, ହଁ, 20 ଟଙ୍କା ହିସାବେ। ଦେଲି ଦେଇ ତ। ଓ, ଦେଇ ଦେଇ ତ। ଦେଇ ଦେଲି। ଆର୍ ତିନଟା ପରଜି ଦେଲି ତ। ଇଟା ମନେ ନାଇଁ ଢୁକବାର ଭାଇ, ଇଟା କାଣା କହୁଛୁ ଯେ ନାଇଁ, ବିଲକୁଲ ନାଇଁ ଢୁକବାର। ବୋଇଲେ ତୁନ୍ ପରଜିସନ୍। ହଁ। ହେଟା ବି କାଣା ପରଜିବାଟା କହୁଛ? କେନ୍ତା କରବ, ସୁରେ ସୁରେ କେନ୍ତା କେନ୍ତା ପରଜି ହେଇଗଲା ନା। ଡାଇରେକ୍ଟ ତୁମେ ଇନଡାଇରେକ୍ଟ କାହିଁ କହୁଛ? ଖାଇଦେଲି, ଖାଇଦେଲି, 100 ଟଙ୍କା ଖାଇଦେଲି। ହେଲା? ଖାଇ ଦେଇଛ। ହଁ, ଖାଇଦେଲି 100 ଟଙ୍କା ମୁଇଁ, ମୋର୍ କନିଆଟା। ପଇସା ଗୁଟେ ଖାଉଛ ମା। ହେଥିର୍ ଲାଗି କାମର ତଲାସି। ଦେ ପଛେ। ହେଥିର୍ ଲାଗି କାମର ତଲାସି ତୁମର ନିକେ ଆଉଛେଁ। ବୋଇଲେ ମୁଇଁ ଯଦି ପଇସା ପତର ଯଦି ଘରକେ ନାଇଁ ନେଇକି ଯିମି ବୋଇଲେ, ମୋର୍ କନିଆ ମତେ ତ କେନ୍ତା କରବା ଯେ ତୁମେ ଜାନିଛ, ମୁଇଁ କେନ୍ କିସମ କଥା କହେମି। ହଁ, ହଁ। ପୁରା ସିଝେଇ ଦେବା। ହଁ। ବାଜି ଶାଗ ସିଝେଇବା, ସିଝେଇ ଦେବା। ଖାଇଛ ତ ସିଝିବ ନା, ଆଉ କେନ୍ତା କରବ? ବୋଇଲେ ହେଥିର୍ ଲାଗି ତୁମର ନିକେ ଆଇଛେଁ, କେନ୍ସି କାମ କର ତଲାସି ହେଇପାରତା ବୋଇଲେ ମହାପୁରୁ। କାମ। ଆମନୁ ତ କାମ ନାଇନ, ଆମେ ଇନୁ ବସିଛୁ। ହବ, ଶୁନ୍ ତ, ଆମେ କେନ୍ ଏଙ୍ଗଲରୁ ତୋତେ କାମ ଦଉ ଲେଖା ଦିଶୁଛୁ? ଆମନେ କାମ ନାଇନ ପରେ ବେକାରୀ ମାନେ। ତୁମର ସମସ୍ୟା ଦେଖଲା ବେଲକେ ତ ଦିହି ପାନ୍ ତୁମର ତ ଏନ୍ତା ଦିଶୁଛି, ରଜା ଘରର ପୁଅ ବାଗି ଦିଶୁଛି ବୋଇଲେ। ଆର୍ ତୁଇ ବି ତ ସରପଞ୍ଚ ନୁ କମ୍ ନାଇଁ ଦିଶବାର୍, ତୁଇ କାଏଁ ଯାଇଛୁ ରଫାଟେ ଧରି କରି? ହେନ୍ତା ନାଇଁ ହୋ, ଏଲା ବାଟା ନ ଜଣେ ସାର୍ଟ ଖଣ୍ଡେ ଉଲେଇଥିଲା, ଘିଚି ଦେଲି ଆର୍ ପଲେଇ ଆଇଲି, ଆର୍ ପିନ୍ଧି। ମେଲା ବଡ଼ରେ ବୁଲବା କାହା ଦେଖୁଛ ତ? ବୋଇଲେ ଗୁଟେ କାମ କର, ଆମେ କାମ କୁମି ନାଇଁ, ତମେ ବସବା କାମ। ନାଇଁ, ନାଇଁ। ବୋଇଲେ ମୁଇଁ କାଁ କରିବି? ବୋଇଲେ ଆମର ସାଙ୍ଗେ ବସବା ଚାହୁଁଛ ବସ। ବସ, କଥାବାର୍ତ୍ତା ଲାଗ। ବୋଇଲେ ହେନ୍ତା ବୋଲୁଛ ବୋଇଲେ ଠିକ୍ ଅଛେ ସିନା, ଆଗକେ ବଢ଼ମା, ଇଆଡ଼େ ପହଲା ବସି ତ। ହଁ, ହଁ। ବୋଇଲେ ବସ, ସେ କାଇଁ ଯିବ, ବସ। ଏଟା କେନ ବସମି ବୋଲୁଥିଲି? ଏଇନ ବସ। ବସ, ବସ, ଟିକେ ମା। ଇନ ଯଦି ମୁଇଁ ଏଇଠି ବସି ନାଇଁ ବୋଇଲେ, ହଁ। ତୁମର ମାନଙ୍କର ବାଗି ଏମିତି ବେକାରୀ ମୋର ହେବାର ନାଇଁ ନ। ଆର୍ ମୋର କନିଆ ନ ତେଲ ମଖେଇ କରି, କାଣା କହେମି କି, ଆର୍ ଖାଇବାର ନାଇଁ ନ, ହାଁ? ନା ରେ ବଜା। ବୋଇଲେ ତୁମେ ଏନେ ବସ ତ, ଆଚ୍ଛା। ମୁଇଁ ଯାସି ପରେ କାମର ତଲାସି କରସି, ପଇସା ମଇସା ପାଇମି ବୋଇଲେ, ଓକେ, କନିଆ ତେଲ ମାଲିସ କରବା, ବୁଝଲ? ହଁ। ଆର୍ ତୁମେ ବେକାରୀ ମାନଙ୍କର ସାଙ୍ଗେ। ମୁଇଁ ବେକାରୀ, ତୁମେ ସାହୁକାରୀ, କାମଟେ ଦେଇ ପାରଲ। ଆମେ କାମ ଥିଲେ ସିନା ଦେମୁ। ବାସ୍। ଆରେ ମୁଇଁ 5 କେଜି ଚାଉଲ ସେନ ଭଞ୍ଜେଇ ନେଇଛେ, କେନ୍ତେ କରି ମୋର୍ ଚାଉଲଟାକେ ମୁଇଁ ମେକଅପ୍ କରମି ବୋଲି କାମ ମାଗି ଆଇଲା ବେଲକେ ତୁମେ ମାନେ ମତେ ଇନୁ ଅକ୍ଷାସ କରୁଛ। ଏ ବୁଆ, ଯେ କାଣା ଧମକେଇ କରି ଆମର ଜୀବନ ନେବୁ କା ତୁଇ? ଛାଚି ଦେମି ପୁରା। ଏ ବୁଆ, ଭୁଲ ହେଇଗଲା ତ। ଆରେ ଛାଚ ବୋଲ, ଇ ଫିର୍ ଛାଚ। ଯା, ଯା, ଯା। ବାସ୍, କଥା କୋଉଟା? ଆରେ ବୁଆ। ବେକାରୀ କିଏ ବୋ? ଆମେ ବେକାରୀ। ବେକାରୀ। ଛାଚି ଦେମି ପୁତା। ଛାଚି ଦିଅ। ଏ ବାପୁ, ଗୋଟା ଦିନ କାଲ ଆମର ଖରାପ ଚାଲିଛେ। ଖରାପ ଚାଲିଛେ। ଭୁଲ କରିଗଲା ରେ, କଥା ଶୁନି କରି। ମାଲିକ, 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 ମାଲିକ। ଜୁହାର ମାଲିକ। ହେ ଦେଖ, କାହାକେ ଗୁଟେ ମାଗୁଛି, ହେତାର ବି ଦିନ କାଲ ଖରାପ ଯିବା। ମାଲିକ, କାମ କୁମା ତଲାସ ଟିକେ କରୁଛେଁ ମାଲିକ, କେନ ମିଲି ତାର ଭଲ ହେଇଯିତା ହୋ। 2-4 ଦିନ ଆମର ଖାନା ପିନା ବି ଠିକ୍ ମତନ ନା ମିଲବାର। ଆର୍ କାଣା କହି ମାନେ ମୋର୍ ଚୋରି କହି ବୋଲେ ତ କଥା ଦୁସରା ହେଇଯିବା। ହେଟା ଶୁନଲେ ଆପଣ ବି କାନ୍ଦି ପକାବେ। ହେଲେ କିଛି କିଛି କାମ ମିଲିଦେଲେ ଠିକ୍ ହେଇଯିତା ହୋ। କାମ କବାର୍ କହୁଛ ଯେ, କାମ କର ତୁମକୁ କାଣା ଦେମି? ଅଲଗା କାଣା କହ ବୋଲେ ପାରମି। ତୁମର ତ ଆମେ କାମ କବାର୍ ନାଇଁ ନ। ନାଇଁ ନ। ବିଲକୁଲ ନାଇନ? ବିଲକୁଲ ନାଇନ। ବେଲେ ମୁଇଁ କେନ୍ କେସେ ଯିମି ମାଲିକ? କିଛି କିଛି ହେଲେ ହାତେ ଅଛେ ବୋଲେ ଦିଅ ମାଲିକ, ଖାନା ଫାନା ବାଟେ ହେଲେ। ହେନ୍ତା ବୋଲେ ଛୁଡ଼େ ମୁଡ଼େ ବାହାରବା। ଛୁଡ଼େ ମୁଡ଼େ? ଦେଖ ତ, ଦେଖ ମାଲିକ, ଦେଖ। ଭଗବାନ ତୁମର ମଙ୍ଗଳ କରବେ ହୋ, ବିନା କାମ କରି କରି ତୁମେ ମତେ ଦେଲ। ସାତ ପୁରୁଷ ତୁମର ଘରର ଦ୍ୱାରର ପରିବାରର ସଭେ ସୁଖେ ରହେବେ ହୋ। ହେଲା। ଆର୍ ତୁମେ ଖାଲି ଟିକେ ଥିବ ନା? ହଁ, ହେଲା। ଆଉ ମୁଁ ଖୁସି ହେଲା। ଯ, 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 ମାଲିକ, ଯ, ମାଲିକ, ଯ, ତୁମର ମଙ୍ଗଳ କରୁ ଭଗବାନ, ଯ, ମାଲିକ, ଯ, ଯ, ମାଲିକ, ଯ। 100 ଟଙ୍କି। ଦେଖଲ ବୋ, ଭଗବାନ ତୁମର ମଙ୍ଗଳ କରବା, ଯ। ଏନ୍ତା ବୋ, ଆଁ? ହାୱା ଆନେ ଦୋ, ହାୱା ଆନେ ଦୋ, ହାୱା ଆନେ ଦୋ। ଦେଖଲ, ଏତେ ତୁମେ ବସ ତ, ମୋର କାମ ମୁଇଁ କରମି ଯାଉଛେ। ଚାଉଲ ମେକଅପ୍ କରବାର ଅଛେ, ବସି ତ ମୁଇଁ ଚାଲେ। ବିନା ମେହନତ କରି କରି ପଇସା, ହେଁ? ଆଇଡିଆ। ଜିଓ। ଆବେ, ଆଇଡିଆ। ତୋର ଆଇଡିଆ କଣ? ହଁ, ମୋର ଆଇଡିଆ। ବେଲେ କେନ୍ତା କର୍ମା? ଚୁପ୍। ଚାଲ ସେ। ଏ, ଇଆଡ଼େ ଟିକେ ଶୁଣ ତ। କିଏ ବା ତମେ ମାନେ? କିଏ ତମେ ମାନେ ବୋଲିକରି କହୁଛ? ଆମେ ଭିକାରୀ କୁମାର ବେକାରୀ ମିଶ୍ର। କହିଥିଲେ ଆମର ଦୁଃଖ ଟିକେ। 2 ଦିନ 3 ଦିନ ହେଲାନ କିଛି ନାଇଁ ଖାଇବ ତ। ପେଟ ଢୁକି ଗଲାନ। ତମକୁ ଦେଖଲେ ତ ଜନା ନାଇଁ ଯିବା 5 ଦିନ ଭୁକେ ଅଛନ୍ ବୋଲିକରି। ତାକେ ଦେଖିକରି ହେନ୍ତା କହୁଛ ଯେ, 5 ଦିନ ହେଲାନ ଇ ନାଇଁ ଖାଇବାର, ତାର ଭିତରେ କାଣା ବିତୁଛି ଯେ ତମେ ଜାନିଛ କେ? ବହୁତ ଦୁଃଖ ଆମର ନେ। ବୋଲେ ଡାଇରେକ୍ଟ ପଏଣ୍ଟକେ ପଲେଇ ଆସି କହିଦେସି। କହିଦେ, କହିଦେ, କହିଦେ। ଏକ୍ଚୁଆଲ କାଣା କହୁଥିଲି କି କାମ କବାର ତୁମର କିଛି ଅଛେ କାଁ? କାମ କରି ନେମୁ ଆର୍ ପଇସା ପତର କେତେ ଦେବ ବୋଲେ ଆମେ ଟିକେ ଟଙ୍କା ଖାଇ ନେମୁ। ହଁ। ଅଛେ କାଁ? ଠିକ୍ ଅଛେ, କାମ ବୁତା ତ ନାଇଁନ, ଏତ୍କି କହୁଛ ବେଲେ ତମର ଉପରେ ମୋର୍ ଦୟା ଆସ୍ଲା। ଦେଖୁଛ ର କେତେ କେତେ ଧରି ଯାଇ ଯେ ନେବ। ଦେଖ, ଦେଖ, ଥିବା, ଦେଖ। ଧର, ଆଦେ ନିଅ। ହଁ, ହଁ। ଗିନି ଗୁନା ଖାଇବ କାଁ କାଣା। ହଁ, ବହୁତ କିଛି ହେଇଯିବା ଏଥି। ଭଗବାନ ତୁମର ମଙ୍ଗଳ କରବେ। ଓକେ, ହଁ, ଠିକ୍ ଅଛେ, ଆମେ ଆସୁଛୁ, ହେଲା? ହଁ, ଆଉ କାମ ଫାମ କେବେ ଯଦି ହେବା ବେଲେ କଲ୍ କରିଦେମୁ, ହଁ। ହଁ, ଆମେ ଟିକେ ଖୁଚୁରା ବନ୍ଧର ପଇସା ନେନୁ କି ନାଇଁ, ହଁ, ହଁ, ହଁ। ଠିକ୍ ଅଛି। ହଁ, ଆକାଉଣ୍ଟରେ ପଠେଇ ଦେଇଥିବ ପଇସା। ପଛେ ବି, ହଁ। ସେଟା ଟେକ୍ନିକ୍ ଶୁନ୍ କରୁ। ଇନୁ ଟେକ୍ନିକ୍ ଲଗାଉ। ଆଜ୍ଞା, ଦେଇଥ, ଆଜ୍ଞା, ଦେଇଥ, ଆଜ୍ଞା। ଏଇଟା ମାଗମା? ମାଗମା? ପଠା, ପଠା, ପଠା। ଆଜ୍ଞା, ଜୁହାର। ଆଜ୍ଞା, ଜୁହାର। ଆଜ୍ଞା, ଜୁହାର। ଜୁହାର, ଆଜ୍ଞା, ଜୁହାର। ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ଇ ଦିଅ, ଇ ବେଲେ କାମ କରୁଥିଲି ଯେ, କାମ ଧନ୍ଦା ଅଛେ କାଁ କର୍ମୁ ଆଜ୍ଞା? କାମ ଧନ୍ଦା କିଛି ନାଇନ। ଦେଖ, କାମ ଦେଖ ଟିକେ, ଦେଖ, କାମ କୁମି ଟିକେ। 2 ଦିନ 3 ଦିନ ହେଲା ନାଇଁ ଖାଇବା ତେଲ। ଏଇ ଦେଖ ତ, 2 ଦିନ 3 ଦିନ ହେଲା ନାଇଁ ଖାଇବା, କେତେ ଶୁଖି ଗଲାନ, ହାଁ? ଢୁକି ଯାଇଛି ଦେଖ। ଇ ତ ଜହ ଖାଉଛେ ବଲିଆ ଲାଗୁଛେ ମତେ। ମୋର ଆଡ଼େ ଦେଖ, ମୋର ଆଡ଼େ ଦେଖ, ସାଲାଇନ୍ ଲାଗିଥିଲା ଆଜ୍ଞା, ମୁଁ ପୁରା 3-4 ଦିନ ହେଲା ଭୁକେ ଅଛେ, କାମ କୁମି ଦିଅ ଆଜ୍ଞା, କର୍ମୁ ଆମେ ଟିକେ, ଖାନା ଖାନା ଟିକେ ଖାଇମୁ ବୋଲଛୁ, ହେଁ? ବୋଇଲେ ଦିଅ ନା, ଭୁକେ ଅଛ ତ? ହଁ। ବୋଇଲେ ଠିକ୍ ଅଛେ, ତମର ବ୍ୟବସ୍ଥା କରୁଛେଁ ରହ। ବ୍ୟବସ୍ଥା ଟିକେ କର, ଦେଖ, ପକେଟ ଥିବା ବ୍ୟବସ୍ଥା, ପକେଟ ଥିସି ପୁରା, ଦେଖ ତ ଟିକେ ଖୁଜ। ଓହୋ, ମିଲିଯିବା ରେ ବା। ନେ, ବ୍ୟବସ୍ଥା କରି ପାରମି। ହଁ, ହଁ, ହଁ। ଲେକିନ୍ କାମ କରବ ବୋଇଲେ ପଇସା ଦେଇ ପାରମି। କାମ ବୋଇଲେ, ଆରେ ବେଶୀ ବଡ଼ କାମ ନୁହେଁ, ସେ ଛୋଟ କାମ। ହଁ, ହଁ, କରିଦେମା, କରିଦେମା, ଟିକେ ଛୋଟ ଛୋଟଟା କରିଦେମା, ଟିକେ କାଁ ହେଇଯିବା। ବୋଇଲେ ଆମର ଇ ଡ୍ରେନ୍ ଟିକେ ମଇଲା ହେଇଛେ, ଇନୁ ସେ ତ ଡ୍ରେନ୍ ଟିକେ ସଫା କରିନିଅ। ଆଉ ତମର ପଇସା ନେଇ। ନା, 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 ଡ୍ରେନ୍ କାମ ନୁହେଁ, ତୁଇ କରବୁ କାଁ ଡ୍ରେନ୍ କାମ? ଆରେ ପାର୍ଟନର, ହଁ। ଆଉ 18 ଦିନ ଭୁକେ ପଛେ ରହେମି, ଲେକିନ୍ ଡ୍ରେନ୍ କାମ ନାଇଁ କରୁଁ ବୋ, ଚାଲ। ଡ୍ରେନ୍ କାମ ନାଇଁ ହୁଏ ଆଜ୍ଞା, ନା, ଦେଖ, ପକେଟ କେତେ କେତେ ଦେବ ବୋଇଲେ ଦେଖ, ଆମେ ଖାଇଦେମୁ, ପଇସା ନେବାର ତମକୁ କିଛି ନାଇଁ ଲାଗେ, ନେବ? ନାଇଁ ଲାଗେ। ହଁ? ନାଇଁ ହେଇପାରେ, ଯ। ନାଇଁ ହେବାର ତ? ଯୋ, ଯୋ। ନାଇଁ ଦିଅ ତ? ନାଇଁ, ନାଇଁ। ଯୋ, ପାର୍ଟନର, ଯୋ। ଆମକୁ ଦେବାର ହିଁ ନାଇଁ ଯେ ମା। ଖାଲି ଫୁକଟିଆ ଖାଇବା ଲାଗି ପଲେଇ ଆଉଛନ୍। କାମ କଲେ ସିନା ପଇସା ନେବ। ଦେଖ ତ, ୟାସିନ୍ ଯଦି ହେ ଡ୍ରେନ୍ କାମ କରିଥିତା, ବୋଇଲେ ଲସ୍‌ରେ ପଡ଼ିଥିତା କି ନି? ଆଇଡିଆ କାହାର ଥିଲା? ତୋର ଥିଲା ଆଇଡିଆ। ପୁରା ଏକ ନମ୍ବର ବୋ ମା, ହେଟା ମାନେ କାମ ଦଉଛେ ଲେକିନ୍ ଆଇଡିଆ। ଆର୍ କାଣା କାମ କରୁଛି? ପୁରା ଏକ ନମ୍ବର ପୁରା। ହେନ୍ତେ ତ ଚଲିଯିମା 2-3 ମାସ। ଆରାମ ସେ। ତୁମେ ଲେବର ମାନେ କାଁ ବୋ? ଲେବର କାହାକେ କହୁଛୁ ବେ? ଦେଖ ବେ, ଲେବର କହୁଛେ ଆମକୁ। ଏ, ଲେବର କହୁଛେ କା, ମାରମି ରଫେ ନାଇଁ ଜାନବା, ପୁରା MS ଧୋନିର ସଟ୍ ମାରମି, ଲେବର କହୁଛେ ବୋ ଆମକୁ। କିଏ କହେଲା ବୋ ଆମକୁ ଲେବର ବୋଲି କରି? ହେନୁ ତ ଯୁଡ଼େ ଲୋକ କହୁଥିଲେ, ହେନୁ ବସିଛନ୍ ଯ ପଚରାବ ବୋଇଲେ। ଏଟା ମଜବୁରି ଆମେ କରିଦେଛୁଁ। ଏଟା ମଜବୁରି ଥିଲା ଆମର, ଥୋଡ଼ି ନା ଆମେ ଲେବର, ହାଁ? ହେଟା ଥିଲା ଟିକେ ଲେବର ଥିନୁ। ଆମେ ଲେବର ଥିନୁ ଆଜି ଦିନକର ଲାଗି। ଇଆଛିନ୍ ବାଗି ଆର୍ ଲେବର ଆମେ ନାଇନ, ଆର୍ ଆମେ କାମ କବାର କରି ନାଇଁ ପାରୁ ହୋ ଇଆଛିନ୍। ଆମର ପଇସା ହେଇଗଲା ନ। ହେଇଗଲା ନ, ଆର୍ ନାଇଁ ହୁଏ କାମ କରି। କେତେ ଟଙ୍କା କମାଲା ନ, ଏତ୍କି ତୋଡ଼ କରୁଛେ ବୋ, ହେଁ? ପଇସା ବହୁତ କମାନୁ ନ ହୋ, ପଇସା ବହୁତ ଆମେ କମାଇ ଦେନୁ। ଆର୍ ପଇସା ଦରକାର ନାଇଁ ନ ଆମକୁ। 10,000 ଟଙ୍କା ଦେମୁ। 10,000 ଟଙ୍କା? କେନ୍ତା କର୍ମା? କିଛି କରିଦେମା। କରିଦେମା, 10,000 ଟଙ୍କା ଦେବି। ଯେ ସତେ 10,000 ଟଙ୍କା ଦେବ କି କାଣା ଫେର୍ ଇଟା? ହଁ, ସତେ 10,000 ଦେମୁ। ହେନ୍ତା ତ? ହଁ, ଆମର ସେ ମାଲିକ ଅଛନ୍, କହିବେ ଚାଲ। କାମଟେ ଥିବା, ଡ୍ରେନ୍ ଫ୍ରେନ୍ ଯଦି ସଫା କରବାର ଥିବା। ନାଇଁ, ନାଇଁ କରୁ, ଡ୍ରେନ୍ ଏନୁ ମନା କରିବି ହେଲା। 10,000 ଟଙ୍କା। ପୁରା କରିଦେମା। ମାସେ ଚଲିଯିମା 10,000 ଟଙ୍କା। ହଁ, ହଁ, କରିଦେମା। ବେଲେ ଯିମା କେଁ? ଯିମା। ବେଲେ କେନ୍ନିକେ ଯିବାର ଅଛେ କି? ହେନ୍‌କେ ଯିମା, ପାସେ ଆମର ମାଲିକ ଅଛନ୍, ତାକର ହେନୁ କଥାବାର୍ତ୍ତା ହେମା, ହେନୁ ସବୁ କର୍ମା। ହଉ, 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 ଯାଉ, ଯାଉ, କରିଦେମା ରେ, ଭାବି ଯିମା ପୁରା। 2 ମାସ ଆର୍ କାମ କରବାର କେନେ ପଡ଼େ ନା। ବେଲେ ଚାଲା। ଓ ଦାଦା, ସାଇକେଲ ନେବ କେଁ ଯେ? ତୁମେ ସାଇକେଲ ଚିନ୍ତା ଛାଡ଼ ହୋ, ତୁମେ ଚାଲ, ମୁଇଁ ଆନମି ଯେ। କରି କରି ପୁରା ଡରେଇ ଦେଲାନ ଯିବେ। ମୁଇଁ ଡରି ଗଲି ନ ରେ। ଏ ବା, ତୋର ଭରସା ତେ ମୁଇଁ ଆଇଛେ ଆର୍ ତୁଇ ଡରବୁ ବୋଲେ ହେବା କାଁ ବଡ଼ା? ଏଡ଼କି ଦିସ୍ ନେବୁ, ଡରବା ଠିକ୍ ନ ମରେ ମୁଇଁ ପୁରା। ଏ ବା, ଫସେଇ ଦେଲୁ ବୋଲେ ଏଟା କେନ୍ତା କର୍ମା ବେ? ଦେଖ ତ ଜଙ୍ଗଲ କେ ପୁରା କିଏ ଗୁଟେ ଡାକଲେ ନା ଶୁନନ। ବାହାରି ହେବା ମତେ ଲାଗୁଛେ। ତୁଇ ଆଜିନ୍ ବାହାର ନାଇଁ କର ବୋଲେ କେନ୍ତା କର୍ମା ଏଟା? କେନ୍ତା କେନ୍ତା ହଉଛେ, କାମ ଦାମ କରୁଆ, ଜଲଦି ପଲାମା ପଇସା ଧରି କରି। ଚାଲ, ଚାଲ। ନାଇଁ କରୁ। ହେନ୍ତା କେନ୍ତା ହେବା, ନାଇଁ ହେବା। ପଲାମା। ଏ, କାହିଁ ପଲଉଛ? ସାଙ୍ଗେ ଆତ୍ କର, ବାଟି ଖେଲମା। ମୁଇଁ ଆର୍ ନାଇଁ ଉତରେ ନ ତଲକି, ଆର୍ ପୁରା ମୁଇଁ ବିଲକୁଲ ନାଇଁ ଉତରେ ନ ରେ। ରେ, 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 କେନ୍ତା କର୍ମା ବେ, ଆମକୁ ଛାଡ଼। ଏ, ମୋର୍ ଦାଦା ନ ପଇସା ନେଇଛେ ରେ। ଏ ବା, ପଇସା, ପଇସାର କଥା କହୁଛ। ପଇସାର କଥା କହୁଛେ ବେଲେ ଟିକେ ସେଟଲମେଣ୍ଟ କରିଦେ ହୁଇଆ କେତେ କେତେ। 500,000 ଦେଇଦେଲୁ। ଏଇ ଯେ ଶୁନ ତ ସମାଧି ଆଜ୍ଞା, 500,000 କେତେ କେତେ ନେବ କାଁ, ଚଲବା କାଁ? ଆରେ ବେଡ଼େ, ମୋର୍ ଦାଦା 1.5 ଲାଖ ଟଙ୍କା ମୋର୍ ଭିତରେ ଡୁବିଛେ, ମତେ କାଁ ପଇସା ଦରକାର? ଆରେ ଫସି ଯିବା ତମେ, ହେ 1.5 ଲାଖ ଟଙ୍କା କି ତମେ ଆଶ କରନ ହୋ, କାଁ ଯେ ଆମକୁ 10,000 ଟଙ୍କା କେଲେ ପଡ଼ିଛି ଆମର ପଛେ। ଏ? ମୋର୍ ଇଟା ପୁରା ହେଇଛେ, କିଏ ସେବା କରବା ବୋ? ଆମେ କରିଦେବୁ ଆଜି। କରିଦେବୁ, ପଲାଲେ ଚଲବା କାଁ? ନାଇଁ, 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 ନାଇଁ। ସାଙ୍ଗେ ଖେଲବ ବି। ଏ ବୁଆରେ, କେନ୍ତା ଖେଲବା ରେ? ଆମର ଖେଲ ଘରେ ହେଲା। ଏଇ, ମୁଇଁ ରାତି ବାହାରସି, ସାଙ୍ଗେ ଏକେ ସାରି ଖେଲମା। ଏଇ, ଇ ତ ଗଲା ନ, ତୋର୍ ସାଙ୍ଗେ ମୁଇଁ ଖେଲମି। ଏ, ମୁଇଁ ବି ଯାଉଛେଁ ରେ, ମୁଇଁ ବି ଯାଉଛେଁ ରେ, ମୁଇଁ ବି ଯାଉଛେଁ ରେ।